ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା କିନି କୋଣାର୍କରେ ଆମେ କିନି ରାତି ଶୁଇଲୁ, ଉଠଲୁ, ଗଧା ପଧା ସବୁ ସାରଲୁ। ଆଉ ଇଟା ଦେଖବାର୍ ଲାଗି ଆସିଛୁ, ଯେନ୍ଟା କି ଚନ୍ଦ୍ରଭାଗାକେ ସୂର୍ଯ୍ୟ ଉଦୟ ହେସନ୍। ଯେନ୍ ଯେନ୍ ମାନେ ଆସିଛନ୍ ତ ଜାନିଥିବେନ। ଆଉ ଇହାଦେ କିନି ସମସ୍ତେ ପୁରା ଜାନଲେନ। ଦେଖ, ବୁଲି ଗଲେ କିନି, ଗଲେ ବି କିନି ହେ, ସମସ୍ତେ ପୁରା ଜାନି ପଉଛନ୍, ମୋବାଇଲ ମାଧ୍ୟମରେ ହଉ, ବେଲେ ଲୋକ୍ କହବାର୍ ହିସାବେ ହଉ, ସମସ୍ତେ ଜାନୁଛନ୍। ଆଉ ଆଗଲି ଦେଖ, ନିଜେ ବୁଲି ଯିବ ବେଲେ ଯାକିନି ଜାନବ କି କହିଥିବେ ବେଲେ ହଁ, ହେନ୍ତା ହେଇଥିବା ବୋଲିକରି। ଆଉ ଇହାଦେ ମୋବାଇଲ ସର୍ଚ୍ଚ ମାରିଦବ ବେଲେ ସାଙ୍ଗେ ସାଙ୍ଗ ସବୁ କିଛି ବାହାରି ଯାଉଛେ ବେଲେ କିନି ସମସ୍ତେ ବି ଜାନିଥିବେନ। ଆଉ କାଣା ଆମେ ବି ଦେଖିଥିଲୁ ମୋବାଇଲରେ, ବାକି ରିଅଲ ଦେଖବ ବେଲେ ଗୁଟେ ଅଲଗା ଲାଗୁଛେ। ବାକି ଆପଣମାନେ ବି ଆସବେ, ଯେନ୍ ଯେନ୍ ମାନେ ନି ଆସବାର୍ ତାଲି। ଆଉ ମୋବାଇଲରେ ଦେଖିଲେ ବି ସମାନ ଏନ ସବୁ, ବାକି ଟିକେ ଡିଫରେନ୍ସ ଟିକେ ଟିକେ ନ, ନାଇଁ ହେଲେ କିଛି ନାଇଁ ସେ। ଆଉ ଇହାଦେ ପୁରା ସୂର୍ଯ୍ୟ ଉଦୟ ହେବେ ଦେଖବ, ପୁରା ମତେ ବହୁତ ଖୁସି ଲାଗଲା। ଆଉ ସମସ୍ତେ ଦୀପ ବି ଲଗେଇଥିଲେ, ବେଲେ ସେ ଟୁଣେ ଆସି ଯେନ୍ ହୁଲାହୁଲି ହେଟା ବି ପଡୁଥିଲା। ଆଉ ପୁରା ସମସ୍ତେ ହାତ ମାନେ ଟେକି କରି କେତେ ମସ୍ତ ପୁରା ଯେନ୍ ଜଗେ ହଉଥିଲା। ଆଉ ମୋର୍ ଖାସିଟା ଛାଡ଼ବାର୍ ନି ତାଲି ମତେ, ବେଲେ ସବୁ ଭଲ୍ ହେଲାନ, ଖାଲି ଖାସି ବଲବାରଟା କିନି ରହିଯାଇଛେ। ଆଉ ଦେଖ, ଫାଇନାଲି ବି କିନି ପୁରା ସୂର୍ଯ୍ୟ ଉଦୟ ହେଲେ, ପୁରା ସଡନ କି ହେନ୍ତା ପୁରା ଏନ୍ତା ବାହାରି ଗଲେ ଦେଖି ପାରସନ୍, ଆଉ ପୁରା ଯେନ୍ତା ଦେଖବାର୍ ବାଗିର୍ ହେନ୍ତା ଦେଖି ନି ହୁଏ କେନ୍ତା ଯେ। ଆଉ ଆମେ କିନି ସୂର୍ଯ୍ୟ ଉଦୟ ଦେଖବାର୍ ଲାଗି ବୋଲିକରି କିନି ବେଲେ ସମସ୍ତେ ଗଧା ପଧା ତ କିଏ ତ ଅଧା ଗାଧି ବି ନି ଥାଇ ତାଲି। ଆଉ ବେଲେ ଗାଧବାର୍ ଲାଗି ପୁରା ଜଲଦି ଜଲଦି ଯିବାର୍ ଲାଗି ବୋଲିକରି କିନି ଆମେ ଗାଧି ସେ ଥିଲୁ ନ, ବାକି ମୁହେଁ କିଛି ବି ନି ଲଗେଇ ହେନ୍ତା ନର୍ମାଲି ପଲେଇ ଆସିଥିନୁ, ବସରେ ଲଗାମା ନ ବଇନୁ। ଆଉ ଇଟା ଦେଖବାର୍ ଲାଗି ବୋଲିକରି କିନି କାଣା ନୁ ପୁରା ସତେ କି ଅଧା ତ ଗାଧି ବି ନି ଥାଇ, ପଛେ ଯାଇକିନି ଗାଧଲେ। ଆଉ ପୁରା ଦେଖବାର୍ ଲାଗି, ଯେନ୍ଟା ଦେଖବାର୍ ଲାଗି ଆଇଛ ହେଟା ନି ଦେଖି ପାରଲ ବେଲେ କାଣା ବୋଲି। ଆଉ ଫାଇନାଲି ଦେଖ, ପୁରା କେତେ ସୁନ୍ଦର, ପୁରା କେତେ ମୋର୍ ମୋବାଇଲରେ ହେତେ ପୁରା ସେଟା ନି ଦିଶବାର, ବାକି କେତେ ମସ୍ତ ପୁରା ଲାଗୁଥିଲା। ଆଉ କାଣା, ଆଉ ଆଜ୍ଞା ତ କିନି ପୁରା ଗଧା ବଧା ବ୍ରଶ ଫ୍ରଶ କିଛି ବି ନି କରିଥେ ତାଲି, ଆଉ ଶୁଇଥିଲେ ତାଲି, ତାହାକୁ ଜବରଦସ୍ତି ଉଠେଇ କରି ଆନି ପକେଇଛୁଁ ଭଲିଆ। ଆଉ ବ୍ରଶ ଫ୍ରଶ କଲେ, ଗାଧା ପଧା କଲେ, ଆଉ ଆମେ ପଲେଇ ଆସିଲୁ ଏଇଟା ନାସ୍ତା ଖାଇବାର୍ ଲାଗି, ଯେନ୍ଟା କି ଇଆଡ଼ର ନାସ୍ତା ମାନେ ତ କିନି ସବୁ ସୁଜି ଦିଆ ହେଇଥିଲାଟା, ଯେନ୍ଟା କି ପୁରୀରେ ବି ଦେସନ୍, ପୁରୀରେ ଦେସନ୍ କିନି ଯେ ମୋର୍ ମନେ ନିନ, ବାକି କିନି ଇଟଲିରେ ଦେସନ୍, ବରାରେ ଦେସନ୍, ବାକି ତରକାରୀ ଟେଷ୍ଟି। ମୁଇଁ ସବୁ ଭିଡିଓରେ କହିଛେଁ ତରକାରୀ ଟେଷ୍ଟି। ଆଉ ତାପରେ ଏଇଟା ଆମର୍ କାକା ହିରୋକେ ଦେଖୁନ୍, ଆଉ ଏଇଟା ଭିଡିଓ ଟିକେ ମୁଇଁ ବନାମି ବୋଇଲି ବେଲେ ବନ ବୋଇଲେ। ଆଉ ବହୁତ ଭଲ୍ ଅନ୍ ପୁରା କାକା ଜିନିଷ କେ ପୁରା ଭଲ୍ ବେଲେ ବହୁତ ଭଲ୍। ଆଉ ପୁରା ଆମର୍ ମାନଙ୍କର୍ ସାଙ୍ଗେ କିନି ବହୁତ ବଢିଆ ସେ ପୁରା ମିଶିକରି କଥାବାର୍ତ୍ତା ପୁରା ବହୁତ ବଢିଆ। ହେତେ ହେନ୍ତା ନାଇଁ ସେ, ପୁରା ବହୁତ ଭଲ୍। ଆଉ ସେ କାକା ବି ବହୁତ ଭଲ୍ ଅନ୍। ଆଉ ନିନିର ଚୁଟି ଆମେ ନି ବାନ୍ଧିଥି ତାଲି। ଆଉ ଏଇଟା ଦେଖୁନ୍, ଆମର ପୁରା ହିରୋଇନ ବେଲେ ସେ ନାନାର ଝି ଆଉ ସେଟା ଝିଆରୀ ଗୁଟେ। ଆଉ ସାଇଡ୍ ଆଡେ ଏବେ ଯେ କିଏ ଯେ କିଏ ଜାନି, ଏଇଟା ମା, ତାପରେ ଏଇଟା କାକା, ଆଉ ସେଟା ମା, ବେଲେ ଆମେ କାଁ ବୋଲମୁ କା, ଦିଦି ବୋଲମୁ, ବେଲେ କାକିର ତାକର ମାଉସୀ। ଆଉ ହେନ୍ତା କରି ଆମର ପୁରା ପାର୍ଟି ବସିଥିଲେ। ଆଉ ଆମେ ଇନୁ ଯାଉଛୁ କୋଣାର୍କ, ଆଉ ପୁରା ପାଖେ ନ ଆମେ ନାସ୍ତା କଲୁ, ପାଖେ ଏଖା ଶୁଇଥିଲୁ ନ। ଆଉ ପୁରା ଯାଉଛୁ, ଆଉ ମତେ ନିନିର ଚୁଟି ବାନ୍ଧବାର ଅଛି, ଯେନ୍ଟା କି କିନି ଚୁଟି ଏଖା ବାନ୍ଧି ନି ପାରଲି। ସେ ତ ପୁରା ଶୁଇଲା ଯାଇକିନି ବାନ୍ଧି ହେସି ବେଲେ କିନି ହେତର ଲାଗି। ଆଉ ଇନୁ ଭୁର୍ତେ ସୁର୍ତେ କରି ବାନ୍ଧମି କେଁ ବୋଲଥିନି। ଆଉ ଇନୁ କାକି ଘରେ ବି ବସିଥିଲେ, ଯେନ୍ଟା କି ଆମର, ବେଲେ ସାଙ୍ଗେ ରହେସନ୍ ଯେନ୍ କାକି କହ ତ, ଦୁଇଟା କାକି ଅଛନ୍। ବେଲେ ହେଟା ଆଉ ମୋର୍ ମା ଘରର୍ ଆଡୁ କିନି ଗୁଟେ ବେଲେ ରିସ୍ତା ଗୁଟେ ଅଛେ, ରିସ୍ତା ବେଲେ ଆମର୍ କାଷ୍ଟର ନୁହେଁ, ବେଲେ ହେନ୍ତା ଅଛନ୍। ବେଲେ ମୋର୍ ମା କହେସି ଯେ ଭାଉଜ ବଲବୁ ବୋଲି, ଫାଷ୍ଟ ନୁ କାକି ବୋଲି ଦେଇଛେ, ଆଉ କେନ୍ତା କରି ଭାଉଜ ବଲମି ବଲସି ଯେ ମୋର୍ ମା ରାଗୁଥିଲା। ଆଉ ଇଟା କିନି ପୁରା ଯେତେ ପାଖେ ପାଖେ କୋଣାର୍କ ଯାଉଛୁ କିନି ପୁରା ନାଇଁ ବେଲେ ପାଖେ ପାଖେ ଲାଗୁଛନ୍ ହେଲେ ବାକି ଯାଉଛୁ ଯେ ଯାଉଛୁ ନା ଭଲିଆ ଲାଗୁଛେ। ମୁଇଁ ବି ଉଲ୍ଟା କହୁଛେ ଦେଖୁଛ। ବେଲେ ପୁରା ପାଖେ ଦିଶୁଛନ୍। ବେଲେ ମନ୍ଦିରଟା ଦିଶୁଛି। ଆଉ କିନି ପୁରା ଆମକୁ ଚାଲୁଛୁ ଯେ କେତେ ବେଲେ ନି ପହଞ୍ଚିବାର ଭଲିଆ ଲାଗଲା। ଆଉ ଇଟା ଦେଖୁନ୍ ବାବୁର କେତେ ନଟଙ୍କି, ପୁରା ଏତେ ନଟଙ୍କି, ଏତେ ପରିଶାନ କରିଦେଇଛେ ଆଉ ଏତେ ହଇରାଣ ହେଇଛୁ ଇତାର ଲାଗି ବୋଲି କହ ଏଖା ନେଇନ। ଆମ ନିନି ବିଚରି ପଛେ ଛୋଟଟେ ଅଛି ଯେ କିନି କେତେ କଥା ମାନେ ଆଉ ପୁରା ଯେନ୍ତା ବେଲେ ହେନ୍ତା କରେ। ଆଉ ଇ ବଡ଼ଟା କିନି ପୁରା ହଇରାଣ ଏଖା କରିଦେଇଛେ ସତେ ମୋର୍ ବାପା ଆଉ ମୋର୍ ମା କେ ବେଶୀ କରି। ମୋର୍ ମା ବାପା ନି ଯାଇଥିଲେ ତ ଏଖା କିନି ଆମେ କିଏ ଜାନି କେନ୍ତା କରିଥିତୁ ଯେ ବେଲେ ଲାଗ୍ସି ହେତର। ଆଉ ଜାନିଛ କେଁ, ବେଲେ ଯେତେବେଲେ କିନି ଫାଷ୍ଟ ଯେତେବେଲେ କାକା ଘରେ କହେଲେ ଆମର୍ ଆଜ୍ଞା କି ନାଇଁ ପୁରୀ ଯିବାର ଏନ୍ତା ପୁରା ଆମେ ଭାବିଛୁ, ଏନ୍ତା ଏନ୍ତା ସେତେ ଲୋକ୍ ଯିମୁ, ଏତେ ଲୋକ୍ ଯିମୁ ବୋଲିକରି ଆମର୍ ଆଜ୍ଞା ହଁ ବୋଇଲେ ଯିବାର୍ ଲାଗି। ଆଉ ମତେ କିଛି ନି କହି ଯେ ନାଇଁ ପୁରୀ ଯିମା, ଏନ୍ତା ସେନ୍ତା କାଣା କିଛି କିଛି ଟୋଟାଲି ବି ନି କହି। ଫାଷ୍ଟ ମୋର୍ ମା ବାପା ହି ଫୋନ୍ କଲେ ଯେ ନାଇଁ ଗୋ, ଏନ୍ତା ସେନ୍ତା ଯିମା ବୋଲିକରି ଜାନିଛ କେଁ। ଆଉ ମୁଇଁ ଭାବଲି ଇହାଦେ ଆଉ ଲାଇଫରେ କିନି ଆମର୍ ଆଜ୍ଞା କିନି ମୋର୍ ମା ବାପାକେ କାଣା ଦିଅନ୍ କି ନି ଦିଅନ୍, ବାକି ଭଲ୍ ପାଇବାରଟା ବହୁତଟେ ଦେସନ୍ ଆଉ ବହୁତ ବଢ଼ିଆ ପଚରାସନ୍ ଯେ ହେଟା ଗୁଟେ ବହୁତ ଖୁସ୍ ଲାଗ୍ସି। ଆଉ ଆଜି ତକ୍ ଏଦେ 6 ବରଷ ହେଇଗଲାନ ମୋର୍ ବିହା ହେବାର୍ କି ମୋର୍ ମା ବାପା କିନି କେଭେ ବି କିନି ଏନ୍ତା କଲେ କି ସେନ୍ତା କଲେ ଟୋଟାଲି ନି କହବାର୍। ଆଉ ମୋର୍ ମା ବାପା ତ ମା ବାପା ଅନେଖା, ତାକର୍ ଜୁଏଁକେ ବେଲେ ପୁରା ପାଗଲ୍ ଭଲିଆ। ଆଉ ଆମର୍ ବାବୁ ଯେନ୍ଟା କି ମୋର୍ ଭାଇ ନିକେଁ, ସେ ପୁରା ରାଗ୍ ହେସି ଯେ କିନି ଆମର୍ ଆଜ୍ଞା ଗଲେ କିନି ଗୁରସ୍ ପିସନ୍ ବଲିକରି ଯେତେବେଲେ କିନି ପିଇଲେ ସାଙ୍ଗେ ସାଙ୍ଗେ ଏନ୍ ଦେସନ୍ ଯେ ଦେଖୁଛ, କେଭେ ନିଜର୍ ପୁଅର୍ ଲାଗି ନି ଏନ୍ ଦିଅ, କେନ୍ତା ତାକର୍ ଜୁଏନ୍ ଲାଗି ଏନ୍ ଦେଇଛନ୍ ବଲି ଏନ୍ତା ବେଲେ ଖେଚଡ଼୍ ଲାଗ୍ସୁଁ। ବେଲେ ବହୁତଟେ ସାରା କିନି ସତେ ମୋର୍ ମା ବାପା ପ୍ୟାର୍ କରସନ୍ ବାକି ଆମର୍ ଆଜ୍ଞାକେ। ଆଉ ସତେ ଲୋକ୍ କହେସନ୍ ଜାନିଛ କେଁ, ବେଲେ କିନି ଆମର୍ ଆଜ୍ଞା ବହୁତ କଥା ଶୁନିଛନ୍, ମୋର୍ ମା ବାପା ବି ବହୁତ କଥା ଶୁନିଛନ୍। ଯେନ୍ଟା କି କିନି ଯେତେବେଲେ କିନି ଆମେ ନୂଆ ନୂଆ ବିହା ହେଲୁ, ଯଦି ମେହାଜିର୍ କଥା ଟିକେ ମାନିଯିବା ବେଲେ ତ କେତେ କଥା କହେସନ୍ ଯେ ତ କହ ଏଖାନି। ଆଉ ଦେଖ, ବିହା ହେଇଥିବା ଆଉ ତାର୍ କଥା ନି ମାନବ କେ କହ? ବିହା ହେଇଥିବା ହେଟା ବୋଲିକରି ନେଇ ସେ, ଆଉ ନୂଆ ନୂଆ ହେଇଥିବା ତାର୍ ମା ବାପାକେ ଛାଡ଼ିକରି ଯାଇଥିବା କେତେ ଜିନିଷ୍ ହେ। ଯଦି ତାହାକେ ଭଲ୍ ପାଇବାଟା ଟିକେ ଦେବ, ତାର୍ ପାଖେ ଟିକେ ରହେବ, ତାର୍ ସାଙ୍ଗେ ଥିବ ନ ବେଲେ କିନି ସେଟାକେ ବଦଲି ଗଲା, ଚେଞ୍ଜ ହେଇଗଲା ବୋଲସନ୍। ବେଲେ ଲୋକ୍ କହେବାର୍ ଥିନ୍ କହିଦିଅ, ହେଥିରେ କିଛି ଫରକ୍ ବି ନି ପଡ଼େ, ନିଜେ ଖରାପ୍ ଏଖାନି ଭାବବ ହେନ୍ତା। ଆଉ କିନି ବେଲେ ମୋର୍ ମା ବାପାକେ ବହୁତ ବି କଥା ଲୋକ୍ କହିଛନ୍ ନାଇଁ, ତାର୍ ଶାଶୁ ଶଶୁରକେ ଦେଖସି, ଏନ୍ତା କରସି। ମୋର୍ ମା ବାପା କିନି ହେତ୍କିର କାବିଲ୍ ଅନ୍ ବୋଲିକରି କିନି ଆମର୍ ଆଜ୍ଞା ବି କେଭେ ନାଇଁ ହେଲେ। ଦେଖ, ତାମାନେ ତାକର୍ ଗୁଟେ ସେ ଦିମାଗ ନାଇଁ ନ କେଁ, ତାକର୍ ଗୁଟେ ବୁଦ୍ଧି ନାଇଁ ନ କେଁ, ବେଲେ ହେତରର୍ ଲାଗି ଗୁଟେ ଚାକିରିଟେ କରଛନ୍, ତାକର୍ ଗୁଟେ ବି ସେଟା ଥିବା। ଆଉ ଛାଡ଼, କେନ୍ ଦିନ ଗୁଟେ ଆପଣମାନଙ୍କୁ କହେମି କଥା ମାନେ। ଆଉ ସେଟା କିନି ସେ ନାନାର ଟୁକେଲ୍ ବସିଥିଲେ ବେଲେ ତାହାକୁ ଯାଇକରି ପଜାଡ଼େ କଲେ କଲେ ବସିଛନ୍, ମତେ ଫଟୋ ଘିଚବୁ ବୋଲି କହୁଥିଲେ। ଆଉ ନାନା ଟୁକେଲେ ବେଲେ ଟିକେ ମଜା ମସ୍ତି ଏନ୍ତା ଖେଚଡ଼୍ ବାଚଡ଼୍ ଚାଲସି। ବେଲେ ହେଟା ଥିଲା କଥା। ଆମେ ପହଞ୍ଚି ଆସ୍ଲୁ ଦେଖୁନ୍, ଯେନ୍ଟା କି କୋଣାର୍କ। ଆମେ ଛୋଟ୍ ଛୋଟ୍ ଥିଲୁ ବେଲେ ଆମର୍ ସ୍କୁଲରେ ଥିଲା, ବହିରେ ଥିଲା, ଯେତେବେଲେ ପଢ଼ିଥିନୁ, ଯେତେବେଲେ ଶୁନିଥିନୁ, ବେଲେ ପୁରା କେନ୍ତା ଗୁଟେ ଲାଗେନ। ଆଉ ରିଅଲଟା ଯେତେବେଲେ ଫଟୋ ବେଲେ ପୁରା ସାମ୍ନାରେ ଦେଖବ ବେଲେ ଗୁଟେ କେନ୍ତା ଲାଗ୍ସି କି ନି କହ। ବେଲେ ଇଟା ସେ କୋଣାର୍କ ଆମେ ଯେନ୍ଟା ପଢ଼ିଥିଲୁ ସ୍କୁଲରେ ବହିରେ, ବେଲେ ପୁରା ଗୁଟେ ହେନ୍ତା ଲାଗ୍ସି। ଆଉ ସତେ ଏଖା ପୁରା ଏନ୍ତା କରିଥିଲେ କେଁ, ସେନ୍ତା କରିଥିଲେ କେଁ। ଆଉ ଏଇଟା ମୁଇଁ ବସିକରି ପୁରା ସବୁଆଡ଼େ ଭାବେ, ପୁରା ବହୁତ ଖୁସ୍ ଲାଗେ। ଆଉ ତାପରେ କାଁ କରବ, ଆମର୍ ସାଙ୍ଗେ ଗୁଟେ ହେଇଯାଏସି ପୁରା କହନି ନ କାମଟେ, ଯେନ୍ଟା କି ବାବୁକେ କିନି ଦୁଇ ଲାଗ୍ସି। ଆଉ ସେଥିର୍ ଲାଗି ବୋଲିକରି କିନି ଆମେ ଚାରି ମେଇ ପିଲା ପଲାସୁଁ ବାବୁକେ ଦୁଇ କରାବାର୍ ଲାଗି। ଆଉ ତାପରେ ହେନୁ ହେଇକରି କିନି ଆମେ ବସ୍‌ରେ ସିଧା ବସୁନ ଆଉ ଛୁଆମାନଙ୍କୁ କାଣା ଟିକେ ଖୁଆଖୁଇ କରସୁଁ। ଆଉ ତାପରେ ଆମରଟା ଇନୁ ସମାପ୍ତ ହେଇଗଲା। ଆମେ ଫଟୋ ବି ନି ହେଇ, କିଛି ଭିଡିଓ ବି ନି ବନେଇନ। ଆଉ ତାପରେ ଏଇଟା କିନି ବାବୁ ଲାଟ୍ରିନ୍ ଯାଇଥିଲା ବେଲେ କିନି ମୁଇଁ ବଢିଆ ପୁରା ଫୁଲ୍ ଗଛ ମାନେ ଥିଲା ଯେ ଭିଡିଓ ଟିକେ ବନେଇ ଦେଇଥିଲି। ଆଉ ସେ ଆସ୍ଲାନ, ଆଉ କିନି ତାପରେ ଇହାଦେ କିନି ଆମେ ଆଉ ବସ୍‌ରେ ବସିଥିମୁ, ସମସ୍ତେ ଆସିଲେ ଫେର୍ ପଲାଲୁ। ଆଉ ବାଟେ ଆମେ ଏଖା ଖାଇଲୁ ପିଇଲୁ, ତାପରେ ସନ୍ଧ୍ୟା ହେଇଗଲା କି କିନି, ତାପରେ ଆମେ ଏଇଟା ନନ୍ଦନକାନନ ଯାଉଛୁଁ, ଯେନ୍ଟା କି ଆମରଟା ପୁରା ବେକାର ଏଖା ହେଇଗଲା। କେଁ ହେଲେ କହ ତ, ପୁରା ଅଧା ଦେଖିଥିଲୁ ନି ଦେଖିଥିଲୁ କିନି କାଣାନୁ ପୁରା ସନ୍ଧ୍ୟା ହେଇଗଲା, ଆଉ କିଛି ଦିଶଲାନି। ଆଉ ଦିନର ବେଲି ଆକ୍ଚୁଆଲି ଗଲେ ବହୁତ ବଢିଆ ହେସି। ଆମେ କେଁ କରବ, ପୁରା ରାତି ଏଖା। ଜଷ୍ଟ ଆମେ ପହଞ୍ଚିବାର ବେଲ୍ ଆଉ ତାଲା ପକେଇଦେଲିନ। ତାପରେ ଟିକେଟ ବି କାଟି ନି ପାରିଲୁନ, ତାପରେ ଅନଲାଇନ ଟିକେଟ କାଟଲି। ତାପରେ ହେନ୍ତା କରି କରି ହେତିନ୍ ଅଧା ଘଣ୍ଟା ଘଣ୍ଟେ ଲାଗିଗଲା। ତାପରେ ଚାଲବ ଯେ ଯିବ ଯେ ଅଧା ଘଣ୍ଟା, ହେନ୍ତା କରି କରି ପୁରା ବହୁତ ବେକାର ହେଇଗଲା। କେଁ କରବ, ଯେନ୍ଟା ଟିକେ ମିକେ ଦେଖି ପାରିଲୁ, ଦେଖି ପାରିଲୁ। ଛୁଆମାନେ ତଥାପି କେତେ ଖୁସ୍ ହେଇଯାଉଥିଲେ ଦେଖିଲେ ଟିକେ ଟିକେ। ଆଉ ଇଟା ଦେଖୁନ୍, ହାଏ ହାଏ ଆମର ଚାଲିଥିଲା, ଆଉ ସବକିର ହାଲତ ପୁରା ବେମାର ନୁ ସାତ ବେମାର ହେଇଯାଇଥିଲା ନୁ। କେଁ ହେଲେ କହ ତ, ପୁରା ବସ୍‌ରେ ପୁରା କାଣାନୁ ଆସିଛୁ ଯାଇଛୁ। ଆଉ ମୁଇଁ ତ କିନି ପୁରା ମୋର ଟିକେ ଶୋଇଦେଲେ ବି କିନି ମୋର ମୁଡ୍ ପୁରା ଏନା ଝିତିରି ପିତିରି ହେଇଯାଏସି ପୁରା କହନି ନ। ଆଉ ମୋର୍ ଆପା ଦେଖୁଛ କେଁ କେନ୍ତା ପୁରା ବୋହିଛନ୍ ନ ମୋର୍ ପୁଅକେ। ଆଉ ସତେ ମୋର୍ ମା ବାପା ବୁଲି ଯାଇଛନ୍ କି ଛୁଆ ଧରି ଯାଇଛନ୍ କି ମୁଇଁ ବି କନଫ୍ୟୁଜ ହେଇଯାଇଛେଁ। ଯେତେବେଲେ ଦେଖିଲେ ତ ଇ ଦେଖୁ ତ, ଦେଖୁ ତ କାଣା ଦେଖ ଇଟା ତ କେନ୍ତା ଖାଲି ଦାଦା ନ ପାଇ ହେଇଥିଲ ନ ଯେ। ଆଉ ମୁଇଁ ଯେତେବେଲେ ଭଏସ ଓଭର ଦଉଛେଁ କିନି ବାବୁ ଏଖା ଦେଖ ତ, ଦେଖ ତ ବୋଲି କହୁଛେ ଆଉ ଇଟା। ଆଉ ତାପରେ ଇଟା ଦେଖୁନ୍ କାଣା, ଇଟା କେନ୍ ଯେ ମୁଇଁ ବି ନି ଜାନି, ଦିଶୁନି ଥି ଭଲସେ, ମତେ ବି ଜଣାନି ନ। ଆଉ ଦିଶବାର୍ ନି, ଆପଣ ମାନେ ହେଲେ କାଣା ଦେଖ ବୋଲମି। ଆଉ ପୁରା ଅନ୍ଧାର ଅନ୍ଧାର ବି ଟିକେ ଟିକେ ହେଇଥିଲାନ, ଯେନ୍ଟା କି ଟାଇଗର ଗୁଟେ ଦୁଇଟା ଦେଖିଲୁ ଆଉ ଚିଡ଼ିଆଖାନା ସବୁ ଦେଖିଲୁ, ବାକି କିଛି କିଛି ନି ଦେଖି। କାଣା ହେଲେ ଦେଖ ମୁଇଁ କହ ଆପଣ ମାନଙ୍କୁ। ଆଉ ଏଇଟା ସମସ୍ତେ ପୁରା ହରବର ତରବର ଇନୁ ଟିକେ ସେନୁ ଟିକେ ଦେଖି ଦେଖି କରି କିନି ପୁରା ହେଲା। ଆଉ ତାପରେ ନିନିକେ କିନି ଆଜ୍ଞା ପାଇ କରୁଛନ୍, ଆମେ ସମସ୍ତେ କିନି ଟିକେ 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 ପାଇ ପାଇ କରି କରି ହେନ୍ତା କରି ଆମର ଦେଖା ପୁରା ସରଲା। ଆଉ ଭିଡିଓ ମାନେ ବହୁତ ଲେଟ୍ ଯାଉଛେ, ସରି। କେଁ କରବ, ମୁଇଁ ଛୁଆ ପିଲା ଦୁଇଟା, ଆଉ ମୁଇଁ ପଲେଇ ଆସିଲି ନ ପାଟନା, ଆମର ଗାଁକେ ଗଲି ଯେ ଧନୁଯାତ୍ରା ଦେଖି, ତାପରେ ପାଟନାଗଡ଼କେ ପଲେଇ ବି ଆଇ ସାରିଲି ନ, ଭଏସ ଓଭର ଦଉଛେ। ଆଉ ଭିଡିଓ ଟିକେ ଲେଟ୍ ହେଇଯାଇଛେ, ସରି। ଆଉ ଏଇଟା ତାପରେ ଏଇଟା ମଜୁର ଦେଖୁନ୍, ଯେନ୍ଟା କି ମଜୁର ମାନେ। ଯାଅ ବେଟା ବୋଲ। ଆଉ ମୁଇଁ ଟିକେ ଟିକେ ଇନୁ ଭିଡିଓ ବନେଇଛେଁ, ଯେନ୍ଟା କି ହେଟା ବି ବେକାର ବାଗିର୍ ମତେ ଲାଗୁଛେ, କେଁ କରବ। ଆଉ ସନ୍ଧ୍ୟାରେ ମୋର୍ ମୋବାଇଲ ଟିକେ ଫାଟଲା ଭଳିଆ ହେସି, ଯେନ୍ଟା କି ଭିଡିଓ ବନାବ ବେଲେ ଭଲ୍ ନି ଲାଗେ। ଏଭେ ଦେଖ, 30,000 ଟଙ୍କା ଦେଇଥିନି, ମୋର୍ ମୋବାଇଲର କ୍ୟାମେରା ବେକାରଟା, କେଁ କର୍ମା କହ। ବେଲେ ହେତର ଲାଗି ଆଉ ତାପରେ କିନି ମୁଇଁ ଯେନୁ ଭିଡିଓ ଏଖା ବନାମି ବୋଲଛେ, ସେନୁ ମୋର୍ ଭିଡିଓ ଏଖା ବେକାର ହେଇଯାଉଛି, ଜାନିଛ କିନି। ଇନକେ ଆସିଛୁଁ ଯେ ସନ୍ଧ୍ୟା ହେଇଯାଇଛି। ଆଉ ସକାଲେ ମୁଇଁ ବନଉଥିନି ଯେ କୋଣାର୍କର ବାବୁର୍ ଲାଗି ବୋଲି ସବୁ ଆମେ ପଲେଇ ଆସ୍ଲୁ। ଆଉ ତାପରେ ଇନୁ କିନି ଆମେ ଲାୟନ ଦେଖୁଥିନୁ, ଯେନ୍ଟା କି ବଡ ବଡଟା। ଆମର୍ ବାବୁକେ ଏନ୍ତା ଡରା ଡରେଇ ଦେନୁ ବେଲେ କିନି ସେ ପୁରା କାନ୍ଦି କାନ୍ଦି ପୁରା ହାଲତ ତାର ଖରାପ ହେଇଯାଇଛେ। ଆଉ ହେନ୍ତା ଟିକେ ଟିକେ ଦେଖଲୁ ବୋଲ ତ, ତଥାପି ବି ଆମର୍ ମନକେ ଆମେ ଖୁସ୍ କରିଦେସୁଁ, ଆଉ ହେନ୍ତା ନୁହେଁ। ଆଉ କାଣାନୁ, ଇଟା ବି ଦେଖ, ଗୁଟେ ଟାଇଗରଟେ ଶୁଇଛେ ଧଲାଟା, ଯେନ୍ଟା କି ନୂଆ ନୂଆ ପ୍ରକାର ବହୁତ ଜିନିଷ୍ ଦେଖିଥିତୁ, ହେଲେ ସନ୍ଧ୍ୟା ଲେ ବୋଲି ସବୁ ବେକାର ହେଇଗଲା। ଆଉ ମୋର୍ ଭିଡିଓ କିନି କେନ୍ତା ଲାଗୁଛେ ଆପଣମାନଙ୍କୁ ଯେ କମେଣ୍ଟରେ ଜଣାବେ। ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଦେଖାମା ନେକ୍ସଟ ଭିଡିଓରେ, ମୁଇଁ ଭିଡିଓ ଏଣ୍ଡ କରୁଛେଁ।